ବାହାରି ଆଏବୁ ବାରି ଆଡୁ, ପଲେଇ ଯିମା ତାମିଲନାଡୁ। ସ୍କୁଲର୍ ଘଣ୍ଟି ବାଜି ଗଲେ, ନତରାକେ ଆଏବୁ କଲେ କଲେ। କିଏ? କିଏ ନସୁର ମୁହାଁ ଗାନା ଗଉଛେ? ଅସୁର ମୁହାଁ ତୁଇ ହଉ, ତୋତେ ତ ଫେର୍ ଗାଏବୁ ଗାନା? ନାଇଁ ଆଜ୍ଞା, ଆଉ ନି ଗାଏନ, ଛାଡ଼ି ଦିଅ। ଛାଡ଼ି ଦିଅ କହୁଛି। ଚଲ୍ ଛାଡ଼ି ଦେନି। ଆଉଥରେ ଗାଏଲୁ ବୋଲେ ନା, ହୁଡ଼ାର୍ ପିଟା ପିଟମି। ତ ଛୁଆମାନେ, ଆଏଜ୍ କାଲ୍ ନିଜର୍ ନିଜର୍ ପସନ୍ଦ କାଣା ଏ ଯେ ବତ। ଚଲ୍ ତୁଇ ବତା, ତୋତେ କାଣା ପସନ୍ଦ ଅଛେ? ମୋର୍ ନାଁ ମାଖନୁ ଏ, ମତେ ପୂଜା ପସନ୍ଦ ଅଛେ। ଆରେ ବାଃ ମାଖନୁ, ଭେରି ଗୁଡ୍, ପୂଜା କରବାର୍ କଥା। ଆବେ ଏ ଚପଡ଼ ଗଞ୍ଜୁ, ତୁଇ କହ। ଆରେ ଓ ଆଜ୍ଞା, ଶୁନ, ନା ଅନ୍ କରି ଧର। ନି ଧରା ବେ ଅନ୍ କରି, କାଁ କରବୁ କହ। ଆବେ ହୁଡ଼ାର୍ ମୁହାଁ, ଯାହା କହୁଛେଁ ଉତ୍ତର ଦେ, ନି ହେଲେ ଲାଲ୍ କରିଦେମି। ଆଜ୍ଞା, ମୋର୍ ନାଁ ମାଲିଆ ଏ, ମତେ ବି ପୂଜା ପସନ୍ଦ ଅଛେ। ଆରେ ବାଃ, ସବୁ ପିଲାମାନେ ତୁମେ ଭକ୍ତି ହେଇଗଲନ ବୋ। ଆରେ ପା, ତୁଇ ବତା। ଏଁ? ଡିଜେ ନୁ ସିଧା ହାଡ଼ିପ୍ପା। ଲାଗୁଛେ ପ୍ରିନ୍ସିପାଲକେ ବତାବାର୍ କେ ପଡ଼ବା। ଆବେ କାଣା ବତାବୁ, ହେଁ? ମୁଇଁ ଇଟା ବତାମି, ମାଷ୍ଟରାନୀ ସାଙ୍ଗେ ତୁମର ଚକ୍କର ଚାଲୁଛେ। ଚୁପ୍! ହୁଡ଼ାର୍ ମୁହାଁ, ଯେନ୍ଟା ପଚରଉଛେଁ ହେଟା କହ, ଉଲ୍ଟା ସିଧା କହବୁ ବୋଲେ ପାଇବୁ ଝାପଡ଼। ସାର୍, ମତେ ବି ପୂଜା ପସନ୍ଦ ଅଛେ। ପୂଜା ପସନ୍ଦ ଅଛେ? ଆବେ ହୁଡ଼ାର୍ ମୁହାଁ, ତୁଇ କେଭୁ ଭକ୍ତି ହେଇଗଲୁ ବେ? ଝିଅ, ତୁଇ ବତା ତ। ସାର୍, ମୋର୍ ନାଁ ପୂଜା। ଆବେ, ତମେ ମାନେ ଇ ପୂଜାର ବିଷୟ କହୁଥିଲ? ହଁ ଆଜ୍ଞା, ତୁମେ କାଣା ବୁଝିଲ? ଇହାଦେ ମୋର୍ ହାତେ ଖାଇବୁ ଝାପଡ଼।